ଗୁଟେ ବହୁତ ବଡ଼ ଜଙ୍ଗଲଟେ ଥିଲା। ସେ ଜଙ୍ଗଲରେ ତିନିଟା ଶିଆଲ୍ ରହୁଥିଲେ। ତିନି ଜଣ ବଢ଼ିଆ ସାଙ୍ଗ୍ ହେସନ୍। ମିଶିକରି ଡେଲି ତିନି ଜଣ ନଦୀକେ ଗାଧି ଯାଉଥିଲେ। ନଦୀଥି ଗାଧଲା ବେଲେ ଦିନେ ଗୁଟେ ଶିଆଲ୍‌ର କାନ୍‌କେ ପାଏନ୍ ପଶିଗଲା। ନା ବୋ, ତୁଇ ଇନେ ଏକଲା ଅଛୁ କେଁ? ଆର୍ ଗୁଟେ କାହିଁ ଗଲା? ଦେଖ, ଗାଧି କରି ଆଏବାର୍ ଆମର୍ କେତେ ବେଲ୍ ହେଇଗଲାନ, ଆର୍ କେତେବେଲେ ଫେର୍ ଖାଏମା? ଦେଖ, କାହାକେ ନଡ଼ି କରି ଆନ୍, ତିନି ଲୋକ ମିଶିକରି ଫେର୍ କାହାକେ ମାରିକରି ଖାଏବାର୍ ଲାଗି ପଡ଼ବା। ଯା, ଜଲ୍ଦି ହେତାକେ ନଡ଼ି କରି ଆନ୍ ବୋ। ନା ବୋ, ତୁଇ କାଁ ହେଲା ଯେହିଁ ତେହିଁ ବୁଲୁଛୁ? ତତେ ମୁଇଁ କେତେ ବେଲୁ ନଡ଼ୁଛେଁ, କାଁ ହେଲା ଯେ ଯେହିଁ ତେହିଁ ଯାଉଛୁ? ଜାନିଛୁ, ତତେ କଥାଟେ କହେବାର୍ ଥିଲା। ଆମର୍ ଯେନ୍ ଆର୍ ଗୁଟେ ସାଙ୍ଗ ନି ଅଛି କେଁ, ମୋର୍ ନିକେ ଆଏଲା ଆର୍ ମତେ ବୋଲୁଛେ, ଆମେ ଦୁଇ ଲୋକ ମିଶିକରି ତତେ ମାରିକରି ଖାଏମୁ ବୋଲିକରି। ମୁଇଁ ତ ବୁଝି ନି ପାରବାର୍, ହେ କାଁ ହେଲା ଯେ ମତେ ଏନ୍ତା କହେଲା ଯେ? କେଭେ ତ ଏନ୍ତା ନି କଥା କହେ ବୋ, ଆଜ୍ କାଁ ହେଲା ଯେ କହେଲା ଯେ? ଯା ବୋ, ନିହିଲା କଥା କହେସୁ ଯେ ଭକୁଆ ଭଲିଆ। ହେ କାଁ ଯେ ଏନ୍ତା ବୋଲତା? ତମେ ଦୁଇ ଲୋକ ମିଶିକରି ମତେ କାଁ ଯେ ଖାଏତ? କେଭେ ତ ଏନ୍ତା ନି କଥା କହେ, ଆଜ୍ କାଁ ହେଲା ଯେ କହେତା? ଦେଖ, ତୋର୍ କଥାକେ ବିଶ୍ୱାସ କରବାର୍ ଆଗରୁ ତାହାକେ ବନେକରି ମୁଇଁ ପଚରାମି ତାଲେ, ହେ କାଁ ବୋଲଛେ ଯେ, ତାପରେ ଯା କଥାବାର୍ତ୍ତା। ପହେଲା ତାର୍ ନିକେ ଚାଲୁ, ଫେର୍ ଦେଖମା। ତୁଇ ଇନେ କାଁ କରୁଛୁ ବୋ? ତତେ ନଡ଼ି ନଡ଼ି ଆମେ ଦୁଇ ଲୋକ ଅଥା ହେଇଗଲାନ। ଛାଡ଼ ସେ କଥା। ଦେଖ, ଇ ମତେ ଆସିକରି ବୋଲୁଛେ, ତୁଇ ଇତାକେ କହେଲୁ କେଁ, ତୁଇ ଲୋକ ମିଶିକରି ମତେ ମାରିକରି ଖାଏବ ବୋଲିକରି? ଆସିକରି ଇ ତ ମତେ ହେନ୍ତା ବୋଲୁଛେ। ତୁଇ କାଁ କାଁ ବୋଲିଛୁ, ଆର୍ ଇ କାଣା ଶୁନିଛେ ଯେ କେ ଜାନେ, ଆସିକରି ମତେ ଇ ସବୁ କଥା କହୁଛେ। ଦେଖ, ତୁଇ ତ ମୋର୍ ବହୁତ ଦିନର୍ ସାଙ୍ଗ, ହେନ୍ତା କାଏଁ ଯେ କହେତୁ? ମୁଇଁ ତୋର୍ ଠାନୁ ଶୁନବାର୍ ଲାଗି ଚାହୁଁଛେଁ, ତୁଇ କାଣା କହିଛୁ ଯେ? ଇ ଶଲା ଭକୁଆ ମତେ ମରାବା ବୋ ଭାଇ। ହେନ୍ତା ବୋଲିକରି ମୁଇଁ କାଏଁ ଯେ କହେତେଁ? ମୁଇଁ ତ କହେନି, ଗାଧି କରି ଏଇଛୁଁ, ତିନି ଲୋକ ମିଶିକରି କାହାକେ ଗୁଟେ ନଡ଼ି କରି ମାରିକରି ଖାଏମା ବୋଲିକରି। ମୁଇଁ ତତେ ମାରବାର୍ କଥା କାହିଁ କହେମି ବୋ ଭାଇ? ତୁଇ ମୋର୍ କେତେ ଦିନୁ ସାଙ୍ଗ ଏ, ତତେ ମାରବାର୍ କଥା ତ ମୁଇଁ ଭାବି ବି ନି ପାରେ। ଇ ଶଲା ଭକୁଆ କେ ଜାନି କାଁ କାଣା ଶୁନିଛେ, ଆର୍ ଯାଇକରି ତତେ କହିଛେ ଯେ। ପହେଲା ଏତାକେ ପଚରା ଯେ ଇ କାଁ ବୋଲିକରି ଶୁନିଛେ ଯେ। ଦେଖଲି ବୋ ଭାଇ, ମୁଇଁ କହୁଥିନି କିନି, ଫେର୍ ଇ କଥା କହୁଛେ, ତତେ ମାରିକରି ଖାଏବାର୍ କଥା। ଆମେ ଦୁଇ ଲୋକ ମିଶିକରି ଇତାକେ କାଏଁ ଯେ ମାରିକରି ଖାଏମା ବୋ ଭାଇ? ତୁଇ କାହିଁ ଏନ୍ତା କଥା କହୁଛୁ? ହଏ ରେ ଶଲା ଭକୁଆ, ତୋର୍ କାନ୍ କାହାକେ ମଗନିଆ ଦେଇଛୁ କେଁ? ତୁଇ କିଛି ଶୁନି ନି ପାରବାର୍ କେଁ ବୋ ଆଜକା? ମୁଇଁ ଜାଣା ବୋଲୁଛେଁ, ତାର୍ ଉଲ୍ଟିଆ କହୁଛୁ। ମୁଇଁ ବଏନି, ଆମେ ତିନି ଲୋକ ମିଶିକରି କାହାକେ ଗୁଟେ ନଡ଼ି କରି ମାରିକରି ଖାଏମା ବୋଲିକରି। ଇତାକେ ମାରିକରି ଖାଏବାର୍ କଥା ମୁଇଁ କେତେବେଲେ କହେନି, ଇହାଦେ ବି ତ ହେନ୍ତା ବୋଲିକରି ନି କହେବାର୍। ତୁଇ କେନ୍ତା ଶୁନି ନି ପାରବାର୍, ବନେକରି ନି ଶୁଭବାର୍ କେଁ ତତେ? ଇ ଶଲା ଭକୁଆ ଭଏରା ହେଇଗଲାନ ବୋ। ତୁଇ କହୁଛୁ କାଣା, ଇ ଶୁନୁଛେ କାଣା? ଯଦି ଇତାର୍ କଥାକେ ମୁଇଁ ବିଶ୍ୱାସ କରି କରି ଆସିକରି ତୋର୍ନେ ଗେଲ୍ ଲାଗିଥିତି କିନି, ଇହାଦେ ଆମର୍ ତିନି ଲୋକ ଯେନ୍ ସାଙ୍ଗ ହଉଥିନା, ହେଟା ସବୁଦିନ ଲାଗି ଛିଡ଼ି ଯାଇଥିତା। କେଜାନି ଇତାର୍ କାନ୍‌କେ କାଣା ପଶିଛେ ଯେ ଇତାକେ ବନିକରି ନି ଶୁଭବାର୍ ଲାଗୁଛେ। ଗାଧଲା ବେଲେ କାନ୍‌କେ ପାଏନ୍ ପଶିଥିବା, ହେଥିର୍ଲାଗି ଇ ଏନ୍ତା ହଉଛେ। ବନିକରି ଇତାର୍ କାନୁ ପହେଲା ପାଏନ୍ ବାହାର କରୁଁ, ତାପରେ ଯା କଥାବାର୍ତ୍ତା। ନାହେଲେ ତ ଇ ତ ଯେହିଁ ତେହିଁ ଶୁନୁଥିବା, ଆର୍ ଆମେ ତିନି ଲୋକ ଲାଷ୍ଟକେ ମାର୍ ଲାଗ୍ମା। ତୁଇ ଠିକ୍ କହେଲୁ ବୋ ଭାଇ, ଇ ଯେହିଁ ତେହିଁ ଶୁନୁଛେ, ପହେଲା ଇତାର୍ କାନ୍‌କେ ସରକଉଁ ତାରେ, ନାହେଲେ ଆମେ ତିନି ଲୋକ ତ ପକ୍କା ଗାଲି ଯିବାର୍ ଲାଗି କରି ମର୍ମା। ପହେଲା ଇତାର୍ କାନ୍ ସରକଉଁ ତାର୍, ପଛେ ବାକିର୍ କଥା।